ହଁ, କହ, ବାଦଲ ନା। ଭାଇ, ବାସି ଖାବାର ପୁରା ବଢ଼ିଆ ହେଲା। ବାସି ଖାଇଲେ, ବ୍ରେଡ୍, ବାଦଲ ନା ବାସି ଖାଇଲେ କାଣା ହେବା ଟିକେ କମେଣ୍ଟରେ କହେବେ ହେଲା। କଞ୍ଚା ମରିଚ ପିଆଜ ସାଙ୍ଗେ ଆର୍। ଭଲ ଲାଗ୍ବା। ଭଲ ଲାଗ୍ବା। ନାଇଁ ମାମୁ, ମାମୁ ଟିକେ ତମେ କହ ଯେ କଞ୍ଚା ମରିଚ ବାସି କେନ୍ତା ଲାଗ୍ବା? ଭଲ୍ ଲାଗ୍ବା ଯେ ମାମୁ, ମୋର୍ ଗୁଟେ ଜିନିଷ୍ ଅସୁବିଧା ହେଇଯାଇଛେ। କହ, କହ ଆଡ଼େ ବୁଆ। ମୁଇଁ ମୋର୍ ମୁଡ଼ାର ଧାନ୍ କାଟିଦେଲି ମାମୁ। ହଁ, ହଁ। ଗାଁରେ ଯେତେ ଟ୍ରାକ୍ଟର ଅଛେ, ସେମାନେ ମସିନ୍ ବାଲେ ନି ଆନବାର୍, କାଣା କରାଯିବା? ମସିନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଟାଇମ୍ 9। ବ୍ରସ୍ ଫ୍ରସ୍ ମାରିକିନା ପୁରା ଫ୍ରେଶ୍। ତେବେ ବାହାରମା ଟିଫିନ୍ ଟିକେ ଖାଇ। ତ ଆଜି କାଣା ସବୁ କାମ ହେବା, ଆଗକେ ଚାଲନ୍, ମୁଇଁ ସବୁ ଦେଖାବି। ତ ଫ୍ରେଣ୍ଡସ୍, ମୁଇଁ ବଜରା ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ବ୍ଲଗ୍ରେ। ଚାଲନ୍, ଆଜି କାଣା କାଣା ହଉଛେ ସବୁ ମୁଇଁ ଆଗେ ଦେଖଉଛେ। ତ ଫ୍ରେଣ୍ଡସ୍, ମୁଇଁ ଅଜା ଘର ଟିକେ ଯିବାର ଥିଲା ବଲୁନ୍, ତାଙ୍କର କ୍ଷେତ୍ରେ ଯେନ୍ ପନିପରିବା ଦେଖାବି ବୋଲିକିନା କହୁଥିଲି, ଯେନ୍ ଚାଷ କରାହେଇଛେ ଯେ, ବାକି ସେ ଏବେ ବ୍ୟସ୍ତ ଅଛନ୍। ତ କାଁ ଯେ 2 ଦିନ ଗାଁ ଯିମେ, ଗାଁ ଯିମେ ମାନେ ଏବେ ସେ ବିଜି ଅଛନ୍, ସେ ଯାଇ ନାଇଁ ପାରନ୍, ଏଟା ଘିନା ଘିନା କରୁଛନ୍। ଅଜା, କେବେ ସୁଟ୍ କର୍ମା ତମର ବେର୍? ସୋମବାର। ସୋମବାର କର୍ମା ତ। ସୋମବାର, ସୋମବାର। ତ ଫ୍ରେଣ୍ଡ, ଶୁନି ପାରଲେ ତ, ସୋମବାର ଧାନ କଟା ବି ହେବା, ସୋମବାର ଦିନ ତାଙ୍କର ଏରିଆ ଟିକେ ସୁଟ୍ ନେମା, କାଁ ଯେ ଆଜି ସେ ଯାଇ ନାଇଁ ପାରନ୍, ଗାଁ ଯିମେ। ତ ଫିଲହାଲ ଏବେ ମିକ୍ସଚର ଘିନବାରେ ସେ ବ୍ୟସ୍ତ ଅଛନ୍। ତ ଇନୁ ଯିବାକେ ପଡ଼ବା, ଦେଖୁଁ ଆଗେ ଯେନ ଯିମା ସୁଟ୍ କରିକିନା ଦେଖାମା। କାଁ ବୋଲଛ ରଣା? ନାଇଁ ହେଇପାରଲା, କାଁ କର୍ମା, ସୁଟିଂ ଲାଇନ୍ ଯାଇଥିନୁ ଆଜି, ନାଇଁ କାମ ଦେଲା ଆଉ। ତ ଚାଲନ୍ ଆଗେ ଯାଇକିନା ଦେଖମା ଆଉ। ତ ଫ୍ରେଣ୍ଡ, ସବୁ କାଣା କରାଯିବା, ସୁଟିଂ ତ ଅଲରେଡି ହେଇ ନାଇଁ ପାରଲା ବଲନୁ। ସୁଟିଂ ନାଇଁ ହେଇ ପାରଲା ବୋଲେ ଫାଇନାଲି ମକେ ଫିରବାକେ ପଡୁଛେ। ତ ଫିରିକିନା ଯିବାକେ ପଡ଼ବା ଆଉ କାଣା କରାଯିବା, ସୁଟିଂ ଟୋଟାଲ ନାଇଁ ହେଇପାରଲା। ବାକି ଆଜି କଷ୍ଟ ହେଲା ବଲନୁ, ମୁଇଁ ବାକି ଭାବିଥିଲି ଆପଣମାନକେ ଦେଖାବି ବୋଲିକିନା, ତଥାପି ବି ଦେଖାବି ତାଙ୍କର ଏରିଆ ସିଓର ହେଲା। ତ ଚାଲନ୍ ବଢ଼ି ଯିମା। ଏ ଆମ ATM check କରି ଯାଇଛନ୍, ସକାଳ ସକାଳ ATM ନାକେ। ହଁ? ତ ଚାଲ ଫାଇନାଲି ଫ୍ରେଣ୍ଡସ୍, ଆମେ କ୍ଷିତୀଶ ଭାଇ ଦୁକାନ ଆସିଗଲୁ। ଦେଖ, କ୍ଷିତୀଶ ଭାଇ ଦୁକାନରେ ସବୁ ଆଭେଲେବଲ୍, ସବୁ ଆଭେଲେବଲ୍। ତ ଫିଲହାଲ ଫ୍ରେଣ୍ଡ, ମୁଇଁ ହେଇଥିଲି କ୍ଷିତୀଶ ଭାଇ ଦୁକାନ, ଆମର ସାଙ୍ଗମାନେ ବସିଛେ, ଭୋଲେ ବସିଛେ, ଭୋଲେ ବନସା ଟିକେ କଥା ହେମା, ନାଇଁ ରେ ବାବୁ? କ୍ଷିତୀଶ ଦୁକାନ ହେଇଥିଲି ରେ ବାବୁ, ତୁଇ ଲୋକ ବସିଛୁ ଆର୍ ଖାଲି ରେତୁଛୁ, ଏନ୍ତା ରେତୁଛୁ ସେ, ଖାଲି ରେତୁଛେ, ଆର୍ କିଛି ନାଇଁ। ତ ଆଉ କାମ ନାଇଁ ଯିବାର କି ଆଜି? କାମ ଧନ୍ଦା ନାଇଁ ଯିବାର ବାବୁ, ହେ ଗୋଡ଼ ଟିକେ। କେଁ ହେଲା ଯେ ଗୋଡ଼? ହସ୍ପିଟାଲ ଫସ୍ପିଟାଲ ଯା ରେ ବାବୁ, ଗୁଲି ଫୁଲି ଖାଇବାକୁ ପଡ଼ବା, ଗୁଲି ନାଇଁ ଖାଇଲେ କେନ କାମ ଦେବା? ହସ୍ପିଟାଲ ଯିବାକୁ ପଡ଼ା, ଗୁଲି ଖାଇବାକୁ ପଡ଼ା, ଗୁଲି ନାଇଁ ଖାଇଲେ ଭଲ ଏକା ନାଇଁ ଲାଗେ ନା। ଦୁକାନ ପ୍ରବଳ ଭିଡ଼ ହଉଛନ୍। କ୍ଷିତୀଶ ଦୁକାନ ଖାଇ ତ ପଇସା ଉପରେ ପଇସା ଖାଲି ଛାପୁଛେ ନା ସେ। ମଣି ବାବୁ 10,000 ଉଠାଲା। 10,000 ଉଠାଲା। ସବୁ ପଇସା ମାନେ ଉଠେ ଉଠେ ପଲେଇ ଯାଉଛନ୍, ଖାଲି ଆମେ ଦେଖୁଛୁ, ନାଇଁ? ଆମେ ଖାଲି ଦେଖୁଛୁ। ଦେଖୁଛୁ ବସିକିନା। ତ ଚାଲନ୍ ଆଗେ ଜାଣା। 50-100 ଟଙ୍କା କରି। ଏଟା ବି ଭେଟ ତ। ତ ଠିକ୍ ଅଛେ ଫ୍ରେଣ୍ଡ, ଭୋଲେ ସାଙ୍ଗେ ଭେଟି ଦେଲା, ସାଙ୍ଗେ ବାକି ମଜା ହେଇଗଲା ଛନେ ହୋ, ଟିକେ ହସୁନ। ତ ଚାଲ ଆଗେ ଆର୍ ଯେନ୍ କାଣା ହଉଛେ ମୁଇଁ ଦେଖଉଛେ ହେଲା। ଦୁକାନ ଠିକ୍ ଚାଲିଛେ ତ? ଏ ପାଗ ଲାଗନି, ଧାନ କେନ୍ତା ଅଛେ ଟିକେ କହ। ଧାନ ତ ବାବୁ କାଟିଛେଁ, ସବୁ ଗଦେଇ ଦେଇଛେଁ, ସବୁ ଧବା ଧବି କରିଛେଁ। କଞ୍ଚା ଧାନ ତ ପୁରା ଧାନ ଗରମ ହେଇଯାଉଛେ, ତ ଡିସକଲର ହଉଛେ ଆର୍। ଭାରି ହଇରାଣ ହେବାକୁ ପଡୁଛେ ନାଇଁ କାଁ? ଇ ପାଗ ଯୋଗୁଁ ଚାଷୀ ଭାରି ହଇରାଣ, ବୁଝିଲ? ବେଶୀ ହଇରାଣ ହଉଛେ। ଇ 6 ମାସ ପରିଶ୍ରମ କରିକିନା ଗୁଟେ ଦିନରେ ସବୁ କଲର ଫେଡ୍ ହେଇଯାଉଛେ। କଲର ଫେଡ୍ ହେଇଯାଉଛେ, ସବୁ ଧାନ ଗଦେଇ ଦେଇଛୁ, ଅଧା ଧାନ ପରି ଦେଇଛେ। ଭାରି ଦୁଃଖ ଯାଉଛେ ନାଇଁ କାଁ? ଦୁଃଖ, ବେଶୀ ଦୁଃଖ। ତ ଶୁନି ପାରୁଛନ୍ ତ ଫ୍ରେଣ୍ଡ, ଦେଖି ପାରୁଥିବେ ବବାର ଦୁଃଖ ହେ। ବାକି କାଁ କରବେ, ଚାଷୀ ଦୁଃଖ ତ ଜାନି ପାରୁଥିବେ। 7 ଏକର ଜମି କାଟି ଦେଇଛେ। 7 ଏକର ଜମି କାଟି ଦେଇଛେ। ଆର୍ ଧାନ ମଡ଼େଇ କରି ଖଲାରେ ଗଦେଇ ଦେଇଛେ, ଶୁଖେଇ ନାଇଁ ହେବା, ଧାନ ଡିସକଲର ହଉଛେ। ସେ ଧାନକେ ବି ଆମେ ଶୁନି ପାରୁଛୁ ଯେ ସମ୍ବଲପୁର, ବରଗଡ଼, ସେ ଧାନକେ APQ ଧାନ ମାଗୁଛେ ସରକାର। APQ ଧାନ କେଁ? APQ ଧାନ। ଏବେ ଟଙ୍କା 3000 କି 3100 ଦେବା ନାଇଁ କେଁ, ସେ 2200 ଦେବା ଆର୍ ବୋନସ୍ ଦେବା, ତାର ଦୁନିଆର ଚିନ୍ତା ଏ କରବା ବେଲେ ହେତ୍କି ବେଲେ ଚାଷୀ ଆର୍ ଧାନ ବିକି ପାରବା ତା? ଆମେ ତ ବାବୁ ବଡ଼ା ସମସ୍ୟାରେ ପଡ଼ିଗଲୁ। କାହିଁକି ସମସ୍ୟା? ଆମର ଚାଷୀ 6 ମାସକେ ଥରେ ଆମେ ଫସଲ ପାଉଛୁ। ସେ ଫସଲକେ ଯେନ୍ ଏବେ ସରକାର ଆସିଛେ, ସେ ସରକାର କହୁଛେ ଯେ APQ ଧାନ। ସେ ସରକାର ଧାନ କମେଇ କର ସେ ଡାଟା ଆର୍ APQ ଧାନ ବୋଲିକରି କହେଲେ, ସେ ସରକାରକେ ଆମେ ରାଇଟ୍ ବୋଲିକରି କହେତୁ। ହଁ। ଆମର ଚାଷୀର ଦୁଃଖ କେନ୍ ସରକାର ବି ନାଇଁ ବୁଝିପାରେ। ଭାରି ଦୁଃଖ ନାଇଁ କେଁ? ଆଗେ ସରକାର ଥିଲା ବି ନାଇଁ ବୁଝଲା, ଏବର ସରକାର ବି ଭୁଆଁ ବୁଲେଇ ଦଉଛେ। ଏବେ ଭୁଆଁ ବୁଲଉଛେ ଏଇ ସରକାର। ଭାରି ମୁସ୍କିଲ ପଡୁଛେ। ତ ଫ୍ରେଣ୍ଡ, ଶୁନି ପାରଲେ ତ, ବବା କହେଲେ ଇଆଡ଼େ ଦେଖୁଛନ୍ ତ ଦୁକାନେ ବସିଛନ୍, ବାକି ତାଙ୍କର ଧାନ ଧୁନା କାଟି ଦେଇକିନା ପୁରା ଗଦେଇ ଦେଇଛନ୍। ବାକି ଇ ପାଗ ଲାଗନି ଆଉ କିଛି ନାଇଁ ହେବାର। ଭାରି ଦୁଃଖ ତ ଜାନି ପାରଲେ ଆପଣମାନେ ତ ଦେଖୁଛନ୍ ଆଉ ଶୁନୁଛନ୍ ବି। ତ ପଣ୍ଡା ଭାଇ ପୁରା ଚା ପାନି ମାରିକିନା ପୁରା ରେଡି। ତ ଫ୍ରେଣ୍ଡସ୍, ଇଟା ବବା ଲଗେ ଆଇଥିନୁ, ତାକର ଦୁଃଖ ଟିକେ ଜଣାଲେ। ଏବାର ଆଗେ କାଣା ହଉଛେ ମୁଇଁ ଚାଲୁନ୍ ଦେଖାଉଛେଁ। ଏଦେ ପପୁ ଭଞ୍ଜାର ତାର ପିଲା ବୁଲୁଛନ୍ ଇଟା ରୋଡେ। ତ ଚାଲୁନ୍ ଆଗେ ଯେନ୍ ହବ। ଚାଷୀ ଦୁଃଖ ଯେନ୍ ସରକାର କହିଛୁ, ନୂଆ ସରକାର ବୋଲିକରି କହୁଛୁ, ସେ ଚାଷୀକେ ପୁରା ଉନ୍ନତି କରବାର କଥା। ଆର୍ ଯେନ୍ ଆମେ ଚାଷରୁ ବିକି ଆନୁଛୁଁ ଆଗ ଅନୁସାରେ, 25 ବର୍ଷ ହେଲା, ସେ ଅନୁସାରେ ଆମର ସରକାର ସେ ଚାଷୀକେ ଦୁଃଖ ଚିହ୍ନବାର କଥା। ତେବେ ଆମେ ସେ ସରକାର, ନୂଆ ସରକାର କରିଛୁଁ ବୋଲିକରି ଆମର ଗର୍ବ ଥିତା। ତ ସେଥିର୍ କାଜେ ଏବେ ଦୁଃଖ ଲାଗୁଛେ, ପଚରାବାର ନେ। ଯଦି ଯେ ଗଦି ନେ ବସିଦେଲା ପରେ ସବକେ ଭୁଲି ଯାଉଛନ୍। ସବକେ ଭୁଲି ଯାଉଛନ୍ ଚାଷୀର। ତ ଫ୍ରେଣ୍ଡ, ଶୁନି ପାରଲେ ତ, କହେଲେ ବବା। ବାକି ଗୁଟେ ଚାଷୀର ଦୁଃଖ ସେ ଏକା ଜାନି ପାରସି, ବାକି କିଏ ବୁଝି ନାଇଁ ପାରନ୍। ଆଜି ସଣ୍ଡେ, ଦେଖନ୍ ଇଆଡ଼େ ସଞ୍ଜୀବ ଭାଇ ଆମର କେନ୍ତା ଷ୍ଟାଇଲରେ ପଲେଇ ଆଉଛେ, ଏବେ ଗାଧି ଗୁଧା କିନା ଫ୍ରେଶ ହେଇଗଲା ନା। ତ ଶୁନଲେ ତ ଗୁଟେ ଚାଷୀ କେତେ କଷ୍ଟ ପାଏସି ଯେ, ତ ସରକାର ହଉଛେ ପାସରି ଯାଉଛେ ବୋଲଛନ୍। ତ ଫ୍ରେଣ୍ଡସ୍, ଘୁମି ଘୁମି କିନା ପୁରା ଗାଁ ଭିତର ନୁ ମୁଇଁ ଆଇଲି। ବାଦଲ ଭାଇ କଲେଜ ଯାଇଥିଲା, ଏବେ ଆଇଛେ, ଯାଇଥିବ। ତ ଏଇଟା ଅଛେ, ସବୁ ଟିମ୍ ନା ଅଛେ, ବାକି ପାଗ ତ ଖରାପ ଅଛେ ନା, ନାଇଁ କେଁ? ତ ଅଜା ବି ଅଛେ। ପାଗ କେନ୍ତା ଲାଗୁଛେ କହ? ବଢ଼ିଆ ଅଛେ ଭାଇ। ବଢ଼ିଆ ଅଛେ। ପାଗ ବଢ଼ିଆ। ବୁଝ, ଥଣ୍ଡା ଲାଗୁଛେ, ଧାନ ମାନେ ଆମର ସଡ଼ି ଗଲା ନା। ତ ଭାରି ପୋଜିସନ ଖରାପ ହେ। ଯେ କଲେଜ ଯାଇଥିଲା, ଦେଖ ଖୁସ୍ କିନା, ଯେ ରସିକ ବାବୁ ଅଛେ। ଏ ରସିକ, କରେ ବା କିଛି ତ କରେ, ଥଣ୍ଡା ଲାଗନି, କିଛି ତ କହ, କେନ୍ତା ଲାଗୁଛେ? ବେଲେ ତ ଥଣ୍ଡା ଖାଇବାର ପଡ଼ବା। ଆରେ ତୁଇ ଗରମ ଉଠାବୁ। ସେ ରସିକ ବୋଲଛେ ଥଣ୍ଡା ଖାଇଲେ, ଏଇଟା କାଣା ନୁ? ଥଣ୍ଡା ଲାଗନି, ଅଣ୍ଡା ବେଲେ ଗରମ ଉଠାବା। ଚାଲ, ଠିକ୍ ଅଛେ। ତ ଆଉ କାଣା କର୍ମା, ଏବେ ତ କିଛି ନାଇଁ ନ, ମିଶି ଦେନୁ ସାଙ୍ଗମାନ ସାଙ୍ଗେ। ତ ଏବେ ଘରକେ ଯିମା, କାଏଁ ଯେ ଘରେ ଦେଖମା, ଆଉ ନେକ୍ସଟ ଜାଣା ଅଛେ ମୁଇଁ ଆପଣମାନକେ ଦେଖାବି, ହେଲା। ହଏ, ବାଦଲ, ଆଚ୍ଛା, ବାଦଲ ନେ କାଣା ଖାଇଲେ ଭଲ୍ ଲାଗ୍ବା, ମାମୁଁ କହେମେ। ମାମୁଁ କହ, ବାଦଲ ନେ। ଭାଇ, ବାସି ଖାବାର ପୁରା ବଢ଼ିଆ ନା। ବାସି ଖାଇଲେ, ତ ଫ୍ରେଣ୍ଡ, ବାଦଲ ନେ ବାସି ଖାଇଲେ କାଣା ହେବା ଟିକେ କମେଣ୍ଟରେ କହେବେ, ହେଲା। କଞ୍ଚା ମରିଚ ପିଆଜ ସାଙ୍ଗେ ଆର୍। ଭଲ୍ ଲାଗ୍ବା। ନାଇଁ ମାମୁଁ, ମାମୁଁ ଟିକେ ତମେ କହ ଯେ କଞ୍ଚା ମରିଚ ବାସି କେନ୍ତା ଲାଗ୍ବା? ଭଲ୍ ଲାଗ୍ବା ଯେ ମାମୁଁ, ମୋର୍ ଗୁଟେ ଜିନିଷ୍ ଅସୁବିଧା ହେଇଯାଇଛେ। କହ, କହ ଆଡ଼େ ବୁଆ। ମୁଇଁ ମୋର୍ ମୁଡ଼ାର୍ ଧାନ୍ କାଟିଦେଲି ମାମୁଁ। ହଁ, ହଁ। ଗାଁରେ ଯେତେ ଟ୍ରାକ୍ଟର ଅଛେ, ସେମାନେ ମସିନ୍ ବାଲେ ନି ଆନବାର୍, କାଣା କରାଯିବା? ମସିନ୍ ବସେଇ ଦେବି ବୋଲଛେ ମୁଇଁ ସବୁ। ରାଇଟ୍ କଥା କହୁଛ ମାମୁଁ। ଆକ୍ଚୁଆଲି ମାମୁଁ ଗୁଟେ ରାଇଟ୍ କହେନେ। ଇ ମସିନ୍ ବାଲା ମାନେ ବି ଫ୍ରେଣ୍ଡ ଯେ ରାଜନୀତି କରୁଛନ୍, ଏନେ ପେନ୍ ମାରବାର୍ ଇଏ ନି ନା, ଧାନ୍ କାଟି ଦେଇକିନା ଗଦେଇ ଦିଆ ହଉଛେ, ଏନେ ମସିନ୍ ନାଇଁ ଆବାର୍, କାର ଭାଙ୍ଗି ଯାଉଛେ, ଟୁଟି ଯାଉଛେ। ତ ଦୁଃଖ ଟିକେ ବୁଝନ୍, ହେଲା। ତ ମାମୁର୍ ଦୁଃଖ ଏଇଟା ଜଣାଲି, ଫେର୍ ଆଉ ଆଗକେ ଜାଣା ହେବା, ଫେର୍ ଟିକେ ଟିକେ ଦେଖାବି ଆଉ। ମୁଡ଼ାଟା ନାଇଁ କାମ, ମୁଡ଼ାଟା ନାଇଁ ଦେଖାଉ ନା, ହେତି ନାଇଁ ଯାଉ ନା, ନାଇଁ କାମ ମାମୁଁ। ଫେର୍ କାଦୋ ଫାଦୋ ହଉଛେ ଆର୍ କେତେ କଣ। ତ ଫ୍ରେଣ୍ଡସ୍, ମୁଇଁ ଘରକେ ପଲେଇ ଆଇଲି ନା, ବାକି କାଁ କରବ, ରିଚାର୍ଜ ତ ନାଇଁ ନା ମୋବାଇଲ ନା, ଆରେ ଆଜ୍ ଭିଡ଼ିଓ ଅପଲୋଡ ନାଇଁ ହେଇପାରେ। ତ ଆମ ବାବା ଅଛନ୍ ନା, ଏଇଟା କାଁ କରବ, ଧାନ ଖାଇ। ତ ପଇସା ଟିକେ ପକେଇଦେବେ ନା ଏବେ, ହେଲା। ଏବେ ଯିମା ପକେଇଦେମେ। ତ କାଁ କରବା, ଭିଡ଼ିଓ ଅପଲୋଡ ନାଇଁ ହେଇପାରେ ଆଜି। ତ ଦେଖମା, ଆଜି ପଇସା ପକାମା, ପଇସା ପକାବାର ସୁବିଧା କରିକିନା ଫେର୍ ଭିଡ଼ିଓ ଅପଲୋଡ କର୍ମା ଆଉ। ଏ ଧାନ ଆର୍ କାଁ କାଣା କର୍ମା ତା? ହେଁ? ଇଟା ତ ପେନ୍ ନାଇଁ ମାରେ ତା ଏବେ। ଚାର୍ଜର ଅଛେ ମୁଇଁ। ଚା ମୁଇଁ ପିଆ ନାଇଁ ବନ ନେଲା। ତ ବାଲାନ୍ସ ସରି ଯାଇଥିଲା, ବାକି ଘରୁ ଏବେ 500 ଟଙ୍କା ଉଠାନା ଆମେ। ଏବେ ଯାଇକିନା ରିଚାର୍ଜ କରବାକୁ ପଡ଼ବା। ରିଚାର୍ଜ କରଲା ପରେ ଯାଇକିନା ଭିଡ଼ିଓ ହେବା ଫ୍ରେଣ୍ଡ, ନାଇଲେ ଭିଡ଼ିଓ ନାଇଁ ଆସେ। ତ 500 ରୁପିଆ ଧରିକିନା ଏବେ ଯାଉଛୁ, ଆଉ ରିଚାର୍ଜ କରିକିନା ଆଏମା ଟିକେ। ତ ଫ୍ରେଣ୍ଡସ୍, ଆଉ ଥରେ କ୍ଷିତୀଶ ଭାଇ ଲଗେ ଆବାକେ ପଡ଼ଲା। ହେତି ବବା ବଇସନ୍, ବହରେ ଗନି ତ ପଇସା। ତ କ୍ଷିତୀଶ ଲଗେ ଆଉ ଥରେ ଆବାକେ ପଡ଼ଲା, କାଏଁ ଯେ ତ ମୋର୍ ରିଚାର୍ଜ ସରି ଯାଇଛେ, ଆପଣ ତ ଜାନଲେ। ତ କ୍ଷିତୀଶ ଭାଇ ରିଚାର୍ଜ ପକେଇଦେବା, ନାଇଲେ ଭାରି ହଇରାଣ ହେବାକେ ପଡ଼ବା। କେତେ ରିଚାର୍ଜ ଟିକେ ହେବା ତ? ହେ, ବବା, ବବା, ଥଣ୍ଡାଟା ଭଲ୍ ଲାଗୁଛେ ତ? ଠିକ୍ କେନ୍ତା? ଭଲ୍ ଲାଗୁଛେ, ଥଣ୍ଡା ତ ଭଲ୍ ଲାଗୁଛେ। ବା, ଶୀତ ମାସର ଦିନ ଥଣ୍ଡା, ତାର ଉପରେ ଆର୍ ଥଣ୍ଡା। ହେନ୍ତା ନାଇଁ। ବୋଇଲେ ଆମର ଏରିଆ କାଶ୍ମୀର ବନେଇ ଦବ। ନାଇଁ, ନାଇଁ, ହେନ୍ତା ନାଇଁ ସେ, ତମେ ନାଇଁ ବୁଝବା। କହ, କହ ଟିକେ। ଥଣ୍ଡା ଗୁଟେ ଅଲଗ ରହିছে କି? ହଁ। ମୌସମ ଯେନ୍ତା ଅଛେ, ଟିକେ ପବନ ଚାଲୁଛେ ଯେ ହାଲକା ଟିକେ ଥଣ୍ଡା ଲାଗୁଛେ, ଭଲ ଲାଗୁଛେ। ଏ ବବା ବଢିଆ କଥା କହିଲେ, ମୌସମ ଯେନ୍ ଠିକ୍ ଅଛେ, ପବନ ଚାଲୁଛେ, ହାଲକା ଟିକେ ମଜା ଲାଗୁଛେ, ନାଇଁ ବବା? ହଁ, କଥା ହେଲା ସେଟା ଏକା। ଆଉ ଯେନ୍ ଥଣ୍ଡା ଦିନେ ଅଧିକ ଥଣ୍ଡା, ହେନ୍ତା ଟିକେ। ଏନ୍ତା ସୁଖ ଦୁଃଖରେ ଥାଉ, ଏନ୍ତା ସମ୍ପର୍କ ଆମର ଥାଉ। ଠିକ୍ ଅଛେ ଫ୍ରେଣ୍ଡସ୍, ଆଗେ ରିଚାର୍ଜ କରିଦେମା, ତାପରେ ନେକ୍ସଟ ଆଗେ ଜାଣା ହଉଛେ ମୁଇଁ ଦେଖଉଛେ, ହେଲା। ଫ୍ରେଣ୍ଡସ୍, ଫାଇନାଲି ମୁଇଁ ପଲେଇ ଆଇଲି ଘରକେ ରିଚାର୍ଜ କରିକିନା। ଦେଖି ପାରୁଥିବେ, ବାବା ଆର୍ ଆମର ଭାଇ ବଇସନ୍, ଆରାମ ସେ ଖାଉଛନ୍। ଏଇଟା ମଟନ ବନା ହେଇଛେ, ଦେଖି ପାରୁଥିବେ। ତ ଫ୍ରେଣ୍ଡସ୍, ଆଉ କାଣା କରାଯିବା? ତ ଆଜି ଏତ୍କି ଥିଲା, ଏବେ କିଛି ନାଇଁ, ଖାନା ପିନା ଖାଇକିନା ସିଧା ଟିକେ ରେଷ୍ଟ ନେବାର ଅଛେ। ଆଉ ଦେଖମା, ପାଗ ତ ଖରାପ ଅଛେ ବୋଲନୁ, ତ ଆଉ କାଣା କରାଯିବା? ଭିଡ଼ିଓ ତ ନାଇଁ ବନି ପାରେ ନା, ତ ଆଉ କାଣା କରାଯିବା? ଇ ବ୍ଲଗ୍କେ ଇନ ଏଣ୍ଡ କର୍ମା, ଫେର୍ ନେକ୍ସଟ ବ୍ଲଗ୍ରେ ଦେଖା ହେବା। तब तक बाय बाय फ्रेंड्स।